ହ୍ୟାଲୋ ଫ୍ରେଣ୍ଡସ୍, ଆଜି ହଉଛେ ଫୁସ୍ ପୁନି। ଫୁସ୍ ପୁନି ହଉଛେ ପଶ୍ଚିମ ଓଡ଼ିଶାର ଗୁଟେ ବଡ଼ ତିହାର। ଆଉ ଫୁସ୍ ପୁନିରେ ସମସ୍ତଙ୍କର ଘରେ ପିଠା ପଣା ସବୁ ଜିନିଷ ଯେ ଯାହାର ଜାଣା କରିପାରଲା କରସନ୍। ଆଜି ଆମର୍ ଘରେ କାଣା କାଣା ହଉଛେ, ଆସୁନ୍ ଦେଖମା। ମୋର୍ ମା ଏଟା ଚାଉଲ୍ ବରା କରୁଛେ। ଚାଉଲ୍ ବରା ସାଙ୍ଗେ ଆର୍ କାଣା କାଣା ହେଇଛେ ଆମର୍ ଘରେ, ଆସୁନ୍ ଦେଖମା। ଏଟା ଚାଉଲ୍ ବରା ସାଙ୍ଗେ ହେଇଛେ ଲଙ୍କା ବରା ଆରୁ ପକଡ଼ି। ସମସ୍ତେ ଆମର୍ ଘରେ ଖାଇସାରିଲେନ, ମୁଇଁ ଖାଲି ବାକି ଅଛେ, ଇହାଦେ ମୁଇଁ ଖାଉଛେଁ। ଆଉର୍ ଏଟା ମୋର୍ ଭାଞ୍ଜି ମାନେ, ଏଟା ମୋର୍ ବଡ଼ ଭାଞ୍ଜି, ଏଟା ମୋର୍ ସାନ୍ ଭାଞ୍ଜି। ଆଉର୍ ଏଟା ହଉଛେ ଚାଉଲ୍ ବରା, ଲଙ୍କା ବରା, ପକୁଡ଼ି ଆଉର୍ ମଟର ଚଣା ତରକାରୀ। ଏଟା ହଉଛେ ସକାଳର ଜଲଖିଆ, ସକାଳେ ଏତ୍କି ସବୁ ହେଇଛେ। ଏଟା ବେଲା ହେଲାନ, ବେଲାକେ ଏଟା ଛେର୍‌ଛେରା ମାଗି ଆଇଛନ୍। ଛେର୍‌ଛେରା ହଉଛେ ମାନେ ଫୁସ୍ ପୁନି ତିହାରର ଗୁଟେ ପରମ୍ପରା। ଫୁସ୍ ପୁନିରେ ଏନ୍ତା ଛେର୍‌ଛେରା ମାଗି ଆଏସନ୍ ଢୋଲ୍ ବଜେଇ କରି। ଏଟା ମୋର୍ ବହୁ ଘରକେ ଗୁଟେ ମା ମାନେ ମାଗି ଆଇଛନ୍, ଆମର୍ ପଡ଼ାର ବହୁ, ବହୁ ମାନେ ହେଲା ଭାଉଜ। ଏଟା ମୋର୍ ବହୁ ଛେର୍‌ଛେରା ଦଉଛନ୍। ଏଟା ହଉଛନ୍ ମୋର୍ ସେ ବହୁ, ମାନେ ଭାଉଜ, ଆମର୍ ମାନେ ପଡ଼ାର ଜଣେ ଭାଉଜ। ଏଟା ତାକର୍ ନାତି। ଆର୍ ଗୁଟେ ଘରକେ ଗଲେନ ଏଟା ଛେର୍‌ଛେରା ମାଗି। ଏଟା ଗୁଟେ ମାମାଟେ ଦଉଛେ ଏଟା ଛେର୍‌ଛେରା। ଏଟା ରାତିରେ ମୋର୍ ମା ପିଠା ବନଉଛେ, ଚାଉଲର କାକରା ପିଠା। ଏଟା ମୋର୍ ମା। ଏଟା ଯେ ମୋର୍ ଭାଇବ, ମୋର୍ ଭାଇବ ପିଠା ଛାନୁଛନ୍। ମୁହୁଁ ଦେଖାବାର୍‌କେ ଲାଜେଇ ହଉଛନ୍। ଏଟା ହଉଛନ୍ ମୋର୍ ଭାଇବ। ଭାଇବ ମାନେ ହେଲା ସାନ ଭାଉଜ, ଓଡ଼ିଆରେ ହେଲା ସାନ ଭାଉଜ। ଇଏ ମୋର୍ ସାନ ଭାଉଜ। ଏଟା ମୋର୍ ଭାଇବ ସମସ୍ତଙ୍କୁ ଖାଇବାର୍‌କେ ଦଉଛନ୍। ଏଟା ମୋର୍ ବାପା ଆର୍ ମୋର୍ ଭାଇ ଆର୍ ମୋର୍ ଭାଞ୍ଜି ମାନେ ଖାଇ ବସିଛନ୍। ଏଟା ମୋର୍ ବାପା ତାକର୍ ନାତିନ୍‌କେ ଭୁର୍ତଉଛନ୍। ତାକର୍ ନାତିନ୍ ନାଇଁ ଖାଏଁ ବୋଲୁଛେ ଯେ, ଏଟା ଦେଖଲା ଯେ ଭିଡିଓ କରବାର୍ ଉସତ୍ ହଉଛେ। ଏଟା ମୋର୍ ଭାଇବ, ମୋର୍ ମା ଆର୍ ମୁଇଁ ଖାଉଛୁଁ। କାଣା କାଣା ହେଇଛେ ଦେଖୁନ୍ ରାତିରେ। ରାତିରେ ହେଇଛେ ଚାଉଲର୍ କାକରା ପିଠା, ମଣ୍ଡା ପିଠା ଆଉ ତରକାରୀ।